ଆପଣମାନକେ ସବକେ ସ୍ୱାଗତ ଆଜି ସକାଲୁ ସକାଲୁ। ଆଉ ଇଟା ଦେଖୁନ୍, ମୋର୍ ବାରିନେ ଗୁଟେ ଜାଗା ମୁଇଁ ମିର୍ଚା ଗଛ୍ ଏକା ଲଗେଇଥିଲି। ଆର୍ ବହୁତ୍ ଛୋଟ୍ ଛୋଟ୍ ଥିଲା ଆର୍ ଲଗେଇଥିଲୁ ଇଟା ମୋର୍ ହଜବେଣ୍ଡ ସାଙ୍ଗେ। ଆର୍ ବହୁତ୍ ସୁନ୍ଦର୍ ହେଇଛେ ଆର୍ କେତେ ସୁନ୍ଦର୍ ଦିଶୁଛେ। ଆର୍ ଇଟା ବଡ଼୍ ବଡ଼୍ ହେଲାନ, ଆଉ ନିଜେ ତ ମିର୍ଚା ଗଛ୍ ଲଗାଲେ ଜାନିଛନ୍ ବହୁତ୍ ବଢ଼ିଆଁ ଲାଗ୍ସି। କାଁ କରି ଆମେ ବଜାରରୁ ଏକା ମିର୍ଚା ଘିନିକରି ଏକା ଖାଏସୁଁ। ନିଜେ ଯଦି ଜଗେଇଥିମା ଆଉ ତୁଲିକରି ଖାଏମା ବଏଲେ ତା ବହୁତ୍ ସୁଆଦ୍ ଲାଗ୍ସି। କାଁ କରି ମିର୍ଚା ତ ସବୁଥିନେ ସାଙ୍ଗେ ଏକା ଲାଗ୍ସି। ଆଉ ଯେନ୍ ମାନକେ ଗଛ୍ ପେଡ଼୍ ଏକା ବହୁତ୍ ପସନ୍ଦ ଅଛେ, ସଉକ୍ ଅଛେ ଜଗାବାରଟା, ଦେଖବେ ଆଉ ମତେ କମେଣ୍ଟ କରବେ। ଇଟାକେ ମୁଇଁ କୁଡ଼ା କୁଡ଼ି କରିଥିଲି ତ, ଦେଖୁନ୍, କୁଡ଼ି କରି ମୁଇଁ ଖାର୍ ଏକା ଦେଇ ଦେଇଛେଁ, କାଁ କରି ଇଥିନେ ଫୁଲ୍ ଆସ୍ଲାନ, ଆସି ସାର୍ଲାନ। ଆଉ ଇନେ ପାଖେ ଆଉ ଗଛ୍ ଖୁଟ୍ ଅଛେ ବଏଲେ କିନି ଇଠାନେ କିଡ଼ା ଏକା ଲାଗି ଯାଏସନ୍। ଆଉ ଇଟା ହଉଛେ ଦେଶୀ ମିର୍ଚା, ଧାନ୍ ମିର୍ଚା। ଆରୁ ଇଟାକେ ମୁଇଁ ଖାର୍ ଖୁରା ଏକା ଦେଇକରି ବହୁତ୍ ସୁନ୍ଦର୍ କରି ରଖିଛେଁ, ଯେହେତୁ କିଡ଼ା ନାଇଁ ଲାଗନ୍ ଇଠାନେ। Bye bye.